ଫ୍ରେଣ୍ଡସ୍ ମାନେ, କେନ୍ତା ଅଛ? ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ। ସ୍ମାଇଲି ଅଞ୍ଜୁ ଲାଇଫଷ୍ଟାଇଲ୍‌କେ ଆପଣମାନକେ ସଭିକେ ସ୍ୱାଗତ କରୁଛେ। ଦେଖ, ଆଜି ଆମେ ବହୁତ ସୁନ୍ଦର ଜାଗାଟାକେ ବୁଲବା ଲାଗି ଆସିଛୁ, ପୁରା ଫ୍ୟାମିଲି। ଦେଖ, ଏଇଟା ହେଲା ମୋର ହବି, ମୋର ଜିଜୁ ଏ, ମୋର ଦିଦି ଏ, ଏଇଟା ଗୋଟେ ଆମର ସାଙ୍ଗ, ପୁରା ଫ୍ୟାମିଲି ପ୍ୟାକ୍ ପୁରା ଆସିଛେ। ଏଇଟା ଆମ କ୍ୟୁଟ୍ ଝିଅ, ଆଉ ଏଇଟା ହେଲା ଆମ କ୍ୟୁଟ୍ ପୁଅ। ଦେଖ, ସଭେ ଏଇଟା ପିକନିକ୍ ମନାବା ଲାଗି ଆସିଛୁ ଆମେ ଭିଲାଇର ମୈତ୍ରୀ ଗାର୍ଡେନ। ମୈତ୍ରୀ ଗାର୍ଡେନ। ମୈତ୍ରୀ ଗାର୍ଡେନକେ ଆମେ ଆସିଛୁ ଏଇଟା। मैं मौसी की क्यूटी बच्ची। ଏ ମା, ଏଇଟା ମୋର ସୁନ୍ଦରୀ ଝିଅ ଏ, मौसी की ब्यूटी बच्ची। ଏଇଟା ମୋର ସୁନ୍ଦରୀ ଦିଦି ଏ। ମୋର ଜିଜୁ ଦେଖ, ଟିକେଟ କଟଉଛନ୍, ଟିକେଟ, ଟିକେଟ। ଗାର୍ଡେନକେ ଏଣ୍ଟ୍ରି କରବା ଲାଗି ଆମେ ଟିକେଟ କରୁଛୁ, ୱେଟିଂରେ ଅଛୁ। ଦେଖ, ଆମର ସବୁ ଟାୟାର୍ଡ ହେଇଗଲେନ, ଚାଲି ଚାଲି ଥକି ଗଲେନ, ବୋରିଂ ବି ହେଇଯାଉଛନ୍। ଏ ତନୁ, ଆଇସ୍କ୍ରିମ୍ ନାଇଁ। ଏଛନ୍ ନାଇଁ ମା, ଏଛନ୍ ନାଇଁ, ଭାତ ଖାଇଲା ପରେ। ଭାତ ଖାଇଲା ପରେ ବେଟା। ଭାତ ଖାଇଲା ପରେ। ନାଇଁ ମା। ଆଇସ୍କ୍ରିମ୍‌କେ ଦେଖିକରି ତନୁ କାନ୍ଦଲାନ, ଆଇସ୍କ୍ରିମ୍ ଖାଇମି ବୋଲି।